ଦାଦା ମାନଙ୍କର ମାଛ ମାରା ସରଲା ନା, ଆରୁ ଦେଖ, ପୁରା ଏଇଟା ବସ୍ତା ବସ୍ତା ମାଛ ନେଇକରି ଯାଉଛନ୍। ରିଟର୍ନ ଯାଉଛୁ ଆମେ। ଆଉ ଥରେ ବର୍ଷା ହେଲାନେ ଦେଖି ପାରବୋ, ଆରୁ ମୋର୍ କ୍ୟାମେରା ତ କ୍ୟାପଚର ନାଇଁ କରବା, ଦେଖେଇ ଦଉଛେଁ। Hey guys, welcome to my new vlog video. ତ କେନ୍ତା ଅଛନ୍ ଆପଣ ମାନେ? ଆଶା କରୁଛେ ଆପଣ ମାନେ ଭଲସେ ରହନ୍। ଆଉ ଆଗକେ ଯେନ୍ତା କି ମୁଇଁ ଭଲ୍ ଭଲ୍ ଭିଡିଓ ମାନେ ବନାମି ଆଉ ଦେଖି ପାରବେ ଭଲ୍ ଭଲ୍ ଭିଡିଓ ମାନେ, ତ ସେତାର ଲାଗି ଚ୍ୟାନେଲ କେ ସବସ୍କ୍ରାଇବ କରି ରଖିଥନ୍। ଆର୍ ସବସ୍କ୍ରାଇବ ନାଇଁ କରବା ବୋଲେ, ଯଦି ନୂଆ କରି ଦେଖୁଛ ମୋର୍ ଭିଡିଓ ବୋଲେ, ଚ୍ୟାନେଲ କେ ଜରୁର ସବସ୍କ୍ରାଇବ କରନ୍। ଆରୁ ଏବେ ଯେନ୍ତା କି ଆମେ ବୁଲି ଆସିଥିଲୁ, ଆରୁ ଆମର୍ ଗାଁର ଏରିଆ ଯେନ୍ ଆଗକେ ଟିକେ ବୁଲି ଆସିଛୁ ଆମେ। ଆର୍ ଆମର୍ ଯେନ୍ ଗୁଟେ ଛୋଟ କେନାଲ ଗୁଟେ ଅଛେ, ଛୋଟ କେନାଲ ବୋଲେ ଆମେ ବଡ଼ କେନାଲ ନାଇଁ, କେନାଲ ଆମର୍ ବୋଲେ ଗାଁ ପାଖରଟା ଏଖା। ତ ବର୍ଷା ଦିନେ ତ ବର୍ଷା କଣ୍ଟିନ୍ୟୁ 3-4 ଦିନ ପଡ଼ଲା ଏଇଟା, ତ ଦେଖିପାରବ ପୁରା ବଉଡ଼ ଆସିଛେ। ତ ଏବେ ଦେଖାବି ଆପଣ ମାନକେ, ଆର୍ ଦେଖବ ନଜାରା କେନ୍ତା ବଢ଼ିଆ ଲାଗ୍ବା ସିନ୍। ତ ଆଗେ ଦେଖାଉଛୁ, ଭିଡିଓରେ ଏନ୍ତା ବନି ରହ। ତ ଗାଇସ୍, ଦେଖିପାରବ ଏଇଟା କେନ୍ତା ପୁରା ପାନି ବହୁତ ପୁରା ଭରି ଆସିଛେ ଖେତ ମାନକେ। ଆର୍ ଇଆଡ଼େ ଆମର୍ ଖେତ ମାନେ ବି ଅଛେ ଆଖେ ପାଖେ। ଏଇଟା ଏଖାନ ସେ ଖିଲାଡ଼ି ଯେନ୍ କି ମୋର୍ ଭିଡିଓ ମାନେ ସୁଟ୍ କରସି ଏ। ଆରୁ ଦେଖୁନ୍ କେନ୍ତା ଲାଜ ଅଛି। ଆରୁ ନାଇଁ, ଆକ୍ଚୁଆଲି ଭଲ୍ ପିଲା ଗୁଟା ଏଇଟା। ଆରୁ ମତେ ବି ବହୁତ ଭଲ୍ ଲାଗ୍ସି। ମୁଇଁ ଜାଣା କହିଲେ ବି ମୋର୍ କଥା ମାନସି। ଆଉ ଏବେ ତ ଫିଲହାଲ +3 କରୁଛେ, ଏବେ ଗ୍ରାଜୁଏସନ୍ ତାରଟା କଣ୍ଟିନ୍ୟୁ ଚାଲିଛେ। ତ ଭାଇ ମାନେ, ଦେଖିପାରବ ଏନ୍ତା ପୁରା ଦେଖ, ପୁରା ବହୁତ ପୁରା ପାନି ଏଇଟା ଦେଖ, ପୁରା ବହୁତ ଏରିଆ ନୁ ଏଇଟା ନିକେ ପାନି ପୁରା ପାନି, ପାନି, ଜାନିଛ, ମୁଇଁ କହିଲେ ଟିକେ ଏନ୍ତା ଡବଲ ଡବଲ ଆଇସି ପୁରା। ଏଇଟା ଏଡିଟ୍ କରବା ନି ପଡ଼େ, ପୁରା ଇକୋ ଇକୋ ଆସି ଏ। ଆଉ ଦେଖ, ପାନି କେନ୍ତା ପୁରା ବହୁତ ଏରିଆ ପୁରା ଭରି ଯାଇଛେ। ଆଉ ଦେଖ, ବ୍ରିଜ ଉପରେ ନେଇକେ ପୁରା ବହୁତ ଲୋକ ଅଛନ୍ ଦାଦା ମାନେ। ଆରୁ ଦେଖିପାରବ କେନ୍ତା ପୁରା ନଜାରା ବଢ଼ିଆ ଲାଗୁଛେ ଭିଉ। ଆଉ ଏଇଟା ସେ ଆମର ସେ କେନାଲ କହୁଥିଲି, ପୁରୁ ବୋଲସୁଁ ଆମର ଏଇଟାକେ। ଜାଲ ମାନେ ବି ଦେଖିପାରବ, ଏଦେ ଆଣିଛନ୍ ଦାଦା ମାନେ, ବସିଛନ୍ ଏଇଟା। ପାରବ ଦାଦା ମାନେ ପୁରା ଦେଖ ମାଛ ମାରି ଆସିଛନ୍। ଆଉ ମାଛ ମାରବା ଲୋକ ଦେଖି ଆସିଛନ୍, ଏନ୍ଜୟ କରୁଛନ୍। ଦେଖ, ପାନି କେନ୍ତା ଜବର ସ୍ପିଡ ଚାଲୁଛେ। ଇନେ ଡେଗେଇ ଦେଲେ ଆରୁ, ହଁ, ଡେଗାଲେ ତ ପାନି ଘିଚି ନେବା ଆର୍ କାଣା। ଏଟା ଦେଖ, ପୁରା ପାନି ପୁରା ଏଇଟା ଲାଗି କରି, ଏଇଟା ଦେଖ, ରାସ୍ତା ପୁରା ଲାଗି କରି, ଏଇଟା ନାଇଁ ହେଲେ ବି ପାନି ଏଇଟାର ତଲେ 15 ଫିଟ ପ୍ଲସ୍ ହେବା, ଏତେ ଗଡ୍ଢା ଅଛେ ତଲେ, ବୋଲେ ଏତେ। ଆରେ ବାବୁ ଗୁଟେ ଇଟା ମନା କରୁଛେ, ନାଇଁ ରେ ବାବୁ, ତୁ ତୋର ଆଗେ କାଏଁ ହଉଛୁ ରେ, ଫିସଲି ଫୁସଲା ଯାଇସୁ, ପଛେ ଫିସଲି ଗଲେ ଆର୍ କେନ୍ ବଚାବା ବୋଲେ ବି ତାର୍ ନାଇଁ କେ ଆରୁ। ବାକି ଇନେ ଯଦି ପାନି ନେ ଯଦି ଖସି ପଡ଼ମା ବୋଲେ ନାଇଁ କେ କିଛି ଟେନସନ୍ ନାଇଁ, ନାଇଁ, ଗଛ ପତର ମାନେ ଅଛେ, ଧରି କରି ନାଇଁ କେ ବଚି ପାରବ, କିଛି ଟେନସନ୍ ନାଇଁ, ନାଇଁ। ତ ଗାଇସ୍, ଫାଇନାଲି ଆମ ମାମା ବି ଯାଇଛନ୍, ଦେଖି ପାରବ ନାରା ମାମା, ଆଗନୁ ମୋର୍ ଭିଡିଓ ମାନେ ଦେଖିଥିବ ମାମୁକେ। ଆଉ ମାମାକେ ଆଘନୁ ଆମେ ଆକ୍ଚୁଆଲି ବୁଲି ଆଇଲୁ, ନାଇଁ ଡାକିଥାଇ, ଫିର୍ ବି ମାମା ଆସଲେ ବୁଲବା ଲାଗି। ତ ଆମର ଯେନ୍ କି ଭାଇ ଆମର କହୁଛନ୍ ମକେ ଡେଗାବାର କଥା, ବାକି ମୁଇଁ ଠିକ୍ ଅଛେ, ଭାଇର କଥା ବି ଆମେ ମାନମୁ, ଡେଗାମୁ ଏବେ। ତ ମୁଇଁ ଛନେକ ଡେଗାସି, ଡେଗେଇ କରି ଦେଖେଇଦେଲି ସେମାନକେ, ମକେ ପାନ୍ ଭିତରେ ଯିବାର ନାଇଁ ନେ ବୁଆ। ଆଉ ଦେଖ, ଇ ନଜାରା ଗୁଟେ ଖୁବ୍ ଭଲ୍ ଦିଖୁଛେ, ଖଜୁର ଗଛ ଅଛେ ଏଇଟା, ଆର୍ ଦେଖ ପାନି କେନ୍ତା ପୁରା ଯାଉଛେ। ଆଉ ଇଟା ଏଖନ ବର୍ଷା ଦିନ ମଜା ନେ, କି ନି? ଆଉ ଦାଦା ମାନଙ୍କର ମାଛ ମାରା ସରଲା ନେ, ଆରୁ ଦେଖ ପୁରା ଏଇଟା ବସ୍ତା ବସ୍ତା ମାଛ ନେଇକରି ଯାଉଛନ୍। ପୁରା ଖେତ ମାନେ ପାନି ନେ ପୁରା ଭରି ଯାଇଛେ। ଆରୁ ଆମର୍ ଗାଁ ନଜାରା ମାନେ ଏନ୍ତା ପୁରା ଭଲ୍ ଲାଗ୍ସି। ବର୍ଷା ଦିନ ହଉ, ଥଣ୍ଡା ଦିନ ହଉ, କି ଖରା ଦିନ ବି ହଉ, ଖରା ଦିନେ ଟିକେ ଖରା ଲାଗ୍ବା ଏଖା, ଖରା ଦିନ ଖରା ନି ଖାଇଲେ ହେବା। ଆର୍ ଦେଖ କେନ୍ତା ବସବା ଲାଗି ଜାଗା ମାନେ ବନା ହେଇଛେ। ଆର୍ ସେତେ ବସିଛନ୍ ଆମର୍ ଯେନ୍ କି କ୍ୟାମେରାମ୍ୟାନ୍। ଓ ଏବେ ସେମାନେ ବୁଦ୍ଧ ଭଗବାନ ନା, ସେମାନେ ଏବେ କି କାଣା ବି ବସି ପଡ଼୍ସି, ବସି ପଡ଼୍ସି। ଓ, ଦେଖିକରି ବସବା ପଡ଼ବା, କାଏଁ ଇ ସାଇଡ୍ରେ ଏଠି କାଣା ଏଇଟା ହେଇଯାଇଛେ। ସିଆଡ଼େ ବର୍ତ୍ତମାନ ଖସରୁଛେ, ଖସରୁଛେ, ପଡ଼ବା ଉପରେ ଅଛେ ସେ ସାଇଡ୍ରେ। ବସି ଟିକେ ଏଇନା ଆଉ ଦେଖିପାରବ ନଜାରା। ନଜାରା ବୋଲେ ଏନ୍ତା ଦେଖ, ଆମର୍ ଗାଁ ଏରିଆ ନେ ଏନ୍ତା ଖେତ୍ ମାନେ ପାନି ପୁରା ଭରି ଯାଇଛେ, ଦେଖିପାରବ। ଆଉ ଏଇଟା ଖାଲି ମାଛ୍ ମରା ଦିନ ଏ, ବଉଡ଼ ଆଇଲା ବେଲେ ମାଛ୍ ମାରି ଚାଲ। ଆଉ ବର୍ତ୍ତମାନ ଆମର୍ ମାଷ୍ଟର ଯେନ୍ କି ନିକି ପୁରା ଧ୍ୟାନ ନେ ଅଛନ୍, ଦେଖିପାରବ, ଧ୍ୟାନ କରୁଛନ୍, ଲାଜା ଖୁଜା ବି ହେସନ୍। କାଣା ମନ୍ତ୍ର ଜପୁଛନ୍ ଯେ ଏଇଟା। ମସ୍ତ। ଆଉ ଦେଖ, ଦାଦାକେ ଦେଖି ପାରୁଥିବ, ଖେତ୍କେ ଗଲେ ଏନ୍ତା ରଫା ବାଡ଼ି ବୁଡ଼ା କି ଟଙ୍ଗିଆ ଟଙ୍ଗିଆ ଧରି କରି ଯିବାର ପଡ଼୍ସି। କେତେ ବହୁତ କିଛି କାମ ଅଛେ। ବର୍ଷା ଦିନେ ତ ହେ ରଫା ଗୁଟେ ଜରୁରୀ ଏ, କାଏ ନାଲି ନୁଲା ଇଆଡ଼େ ସିଆଡ଼େ ବୋଲେ କରବାର୍ ଲାଗି, ପାନି ହୁଏତ ସାଇଡ୍ ଦେବାର୍ ଲାଗି, ଫାର୍ ଫୁରା ଫାଡ଼ବାର୍ ଲାଗି ତ ଜରୁରୀ ଅଛେ ଏଇ ଜିନିଷଟା। ଆର୍ ଆମେ ବି ଚାଷୀ ଘରର୍ ପିଲାମାନେ, ତ ଆପଣମାନକେ ଦିନେ ଦେଖାମି, ଆମେ ବି ଆମର୍ ଖେତ୍ ଅଛେ, ଆମର୍ ଖେତ୍କେ ଯାଇକରି ଆମେ କେନ୍ତା କାଣା କାମ୍ ଧାମ୍ କରସୁଁ, ଚାଷବାସ ବଢ଼ିଆ ହେସି ଆଉ ବହୁତ ଭଲ୍ ଲାଗ୍ସି କାମ୍ କରବାର୍ ଲାଗି ବି। ଦେଖ। ତ ବୁଲିକରି ଇଟା ଘରକେ ରିଟର୍ନ ଯାଉଛୁ ଆମେ। ଆଉ ଥରେ ବର୍ଷା ହେଲାନେ, ଦେଖି ପାରବ, ଆରୁ ମୋର୍ କ୍ୟାମେରା ତ କ୍ୟାପଚର୍ ନାଇଁ କରବା, ଫିର୍ ବି ଦେଖେଇ ଦଉଛେଁ। ଆରୁ ଏ ବର୍ଷା ପଡୁଛେ ତ ଘରକେ ଯିମା, ଆରୁ ବର୍ଷା ଥୋଡ଼ି ଭିଜମା, ଆଉ ଭିଜିଲେ ତ ଜର ଜର ଆଇନ୍ ଯିବା ବୁଆ। बात तो सही है। ତ ହେତାର୍ ଲାଗି ଭିଜବାର ନାଇଁ ନା। ଆରୁ ଏବେ ତ ବସ୍ ଗାଇଜ୍, ଆଜି ଲାଗି ଏତେ ଥିଲା ନେ। ଭିଡ଼ିଓ କେନ୍ତା କାଣା ଲାଗଲା ଟିକେ କମେଣ୍ଟ କରି ଜଣାବେ। ସବସ୍କ୍ରାଇବ୍ ଯଦି ନାଇଁ କରବା ବୋଲେ ସବସ୍କ୍ରାଇବ୍ କରି ପକାଉନ୍ ସାଙ୍ଗେ ସାଙ୍ଗେ। ଆଉ ସବସ୍କ୍ରାଇବ୍ ନାଇଁ କଲେ ମୁଇଁ ତ କିଛି ନାଇଁ କହିପାରେ, ଆଉ ସେଟା ତମର ଖୁସି ବୁଆ। ଠିକ୍ ଅଛେ, ସବସ୍କ୍ରାଇବ୍ ଟିକେ ଜରୁର କର।